ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମାତା ଦି। ମୁଇଁ ଭଲ୍ ଅଛେଁ, ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲ୍ ଥିବେ। ଆଉ ଚାଲୁନ୍, ମୁଇଁ ଇଟା ସକାଲୁ ଉଠିଗଲିନ। ଆଉ ଆଏଜ୍ ଚାଉଲ୍ ବତରେଇଥିଲି, କାଲ୍ ରାତି ବତରେଇଥିଲି। ଆଉ ଏଖେନ୍ ଇଟା ବାଟୁଥିଲି କି ଲାଇଟ୍‌ଟା ଭାଗିଦେଲା, ତ ଲାଇଟ୍‌କେ ଟାକିଛେଁ। ତ ଏଖେନ୍ ଅଧା ଚାଉଲ୍ ବାଟିଛେଁ। ଦେଖୁନ୍, ଇଟା ଅଧା ଚାଉଲ୍ ବାଟିଛେଁ ଆଦେ, ଆଉ ଲାଇଟ୍‌ଟା ଭାଗି ଦେଇଛେ, ତ ଲାଇଟ୍‌କେ ଟାକିଛେଁ। ଆସ୍ଲେ ଚାଉଲ୍‌କେ ଫେର୍ ବାଟ୍‌ବି କହିକିରି ଭାବୁଛେଁ। ଦେଖୁନ୍, ଇଟା ମୁଇଁ ଚାଉଲ୍ ବାଟିକରି ଆନି ଆଇଲି। ଲାଇଟ୍ ନି ଆଇଲା ବେଲେ ଇନଭର୍ଟର୍ ଥି ବାଟ୍‌ଲି। ଆଉ ଇଟା ଚକୁଲି ବନଉଛେଁ, ମୋର୍ ବେଟା ଖାଇକରି ଯିବା କହିକରି। ଲାଇଟ୍ ତ ଏଥର ସକାଲୁ କାଟି ଦଉଛେ, ଘଣ୍ଟେ 1.5 ଘଣ୍ଟା ଲେଖା, ଯେ ବଡ଼ା ଅସୁବିଧା ହଉଛେ କହୁନ୍। ତ ଚାଲୁନ୍, ମୁଇଁ ଚକୁଲି ବନାସି। ଦେଖୁନ୍, ଇଟା ବିରି ଥି ଟିକେ ଫୁଲବଡ଼ି ବନଉଛୁଁ। ଇଟା ଫୁଲବଡ଼ିଟା ଫେର୍ ବଡ଼ା ସୁଆଦ୍ କରସି। ତ ଚାଲୁନ୍, ଫୁଲବଡ଼ିକେ ବନାମା। ଇଟା ବଡ଼ି ବନାଲୁଁ ଆଉ ଥକି ଗଲି ବେଲେ ରନ୍ଧା ବଢ଼ାର କିଛି ନି ଦେଖି। ଆଉ ରାଏତ୍ ହେଲା ବେଲେ ଇଟା ଆମର୍ ରାସନ୍ ସାମାନ୍ ଆନିଛନ୍। ତ ଚାଲୁନ୍, କାଁ କାଁଟା ଆନିଛନ୍ ଯେ ଦେଖମା। ଦେଖୁନ୍, ଇଟା ଆମର୍ ଆଜ୍ଞା ଲିଷ୍ଟ ଲେଖୁଛନ୍। ଦେଖୁନ୍, ଇଟା ରାତିର୍ ସାମାନ୍ ପତର୍ ଆନିଛନ୍ ରଖିକରି, ଇଟା ଗିଫ୍ଟର ପକେଟ୍‌ର ସାନିଛନ୍ କରିଛନ୍। ଆଉ ଇଆଡ଼େ ଏଖେନ୍ ଚିନି ଶିରାକେ ବନେଇଛନ୍ କରିଛନ୍। ତ ଚାଲୁନ୍, ମିଠା ଟିକେ ବନାମା ଆଏଜ୍। ଦେଖୁନ୍, ଇଟା ମିଠା ବନଉଛୁଁ ଆମେ। ଦେଖୁନ୍, ଇଟା ମୁଇଁ ଆଉ ମୋର୍ ହଜବେଣ୍ଡ ରୁଟି ବନଉଛୁଁ। ରାତିର୍ ଭିଡିଓ ଏ ଇଟା। ରୁଟି ବନଉଛୁଁ ଆଉ ସବଜି ତ ଅଛେ, ମିଠା ମୁଠି ବନେଇ ବୁନା ସାରଲୁଁ। ଆଉ ଇଟା ଏଖେନ୍ ରୁଟି ବନଉଛୁଁ। ମୋର୍ ହଜବେଣ୍ଡକେ ଦେଖ, କେନ୍ତା ରୁଟି ଫୁଲାସନ୍ ଯେ, କେନ୍ତା ବଢ଼ିଆ ସୁନ୍ଦର୍। ଦେଖୁନ୍, ଇଟା ମୁଇଁ ରୁଟି ରୁଟା ବନେଇ ସାରଲୁଁ ଆଉ ମିଠା ଫେର୍ ଆମର୍ ତିଆର୍ ହେଇଗଲା। ଇଟା ମୋର୍ ବେଟାକେ ଖାଇକେ ଦେଇ ଦେଇଛେଁ ରୁଟି ଆଉ ବନ୍ଧାକୁବି ଭୁଞ୍ଜଡ଼ି ଆଉ ଟମାଟର୍ ଖଟା ଆଉ ମିଠା ଖାଉଛେ। ଇଟା କାଲ୍ ରାତି ଭିଡିଓକେ ମୁଇଁ ଏଣ୍ଡ ନି କରି ଆଉ ଇଟା କଣ୍ଟିନ୍ୟୁ କରଲି। ଇଟା ଅଲଗା ଦିନର୍ ସକାଲର୍ ଭିଡିଓ ଏ। ଇଟା ମୁଇଁ ଅନ୍ଧନ୍ ପାଏନ୍ ପୁନି ମଡ଼େଇ ମୁଡ଼ା ଦେଇଛେଁ ଆଉ ଇଆଡ଼େ ଚାଉଲ୍ ଧୁଉଛେଁ। ଆଉ ଇଟା ଗ୍ରୀନ୍ ମଟର୍‌କେ ଦର୍ ଦର୍ ଛୁପା ପିସି ଦେଇଛେଁ, ଆଉ ଇଟା ବାଟି କରି ଇଟାକେ ରଖିଛେଁ। ଇଥି ବେସ୍ ଇହାଦେ ଇଥିକେ ମର୍ଚି ଟିକେ ଆଉ ଗ୍ରୀନ୍ ମଟର୍‌କେ ବାଟିଛେଁ ଇଟାକେ, ଇଥିକେ ଟିକେ ବେସନ୍ ଦେବି, ବେସନ୍ ଟିକେ ଆନସି। ଚାଲୁନ୍ ଆନମା ବେସନ୍, ବେସନ୍‌କେ ଟିକେ ହେଥି ଦେବି ଆଉ ଛାନବି। ଦେଖୁନ୍, ଇଟା ବେସନ୍ ମୁଇଁ ଘରେ ବନେଇଛେଁ, ଘରେ ପିସିଛେଁ ଚନା ଦାଇଲ୍‌କେ ଇଏ କରିକିରି, ଘରର୍ ବେସନ୍ ଏ ଇଟା। ଟିକେ ଆପଣମାନେ ଟିକେ ଛାନି ହେବା ଲେଖେ, ସାନି ହେବା ଲେଖେ ଦେବେ ବେସନ୍‌କେ ଟିକେ, ହେଲେ ବଢ଼ିଆ ସେ ସାନି ହେବା ଆଉ ବନବା। ନୁନ୍ ଟିକେ ଦେବି, ଟିକେ ଲାଗ୍‌ବା ଲେଖେ ଦେବେ ଆପଣମାନେ ନୁନ୍‌କେ। ଇଟା ଏଖେନ୍ ସାନି ଦେବି, ଦେଖୁନ୍। ଆଜ୍ ଏନ୍ତା କେ ତରକାରୀ ବନେଇ ଦେଖୁଛେଁ। ଆଉ ଟିକେ ଦେବି, ହେଲେ ଏଟା ଠିକ୍ ହେବା। ହଉ, ନର୍ମାଲ ପାନି ମଡ଼େଇଥିଲି, ଲାଇଟ୍‌ଟା ଭାଗିଦେଲା ଆଦି। ଦେଖୁନ୍, ଇଟା ମୁଇଁ ପାଲକ୍ ଶାଗ୍ ଆଜ୍ ରାନ୍ଧୁଛେଁ। କାଟି କୁଟା କରି ପାଲକ୍ ଶାଗ୍ ଆଉ ବାଇଗନ୍ ଟିକେ କାଟିଛେଁ, ଆଉ ହାତେ ବଡ଼ି ଭାଜିକିରି ରଖିଛେଁ ଦେବି। ଲେସୁନ୍, ମର୍ଚି, ସୁର୍ଷୋ ଫୁଟେଇ ଦେଲିନ, ଆଉ ଇଟା ପାଲକ୍ ଶାଗ୍‌କେ ଦେଇ ଦଉଛେଁ। ପାଲକ୍ ଶାଗ୍‌ଟା ଟିକେ ସିଝିଯିବା ହେଲେ ସେନୁକୁ ପାତଲ୍‌ଘଣ୍ଟା ଦେବି ଆଉ ବଡ଼ିକେ ଦେବି। ମୁଇଁ ଏନ୍ତା ରାନ୍ଧସିଁ, ଆପଣମାନେ କେନ୍ତା ରାନ୍ଧସେଁ ଯେ ବତାବେ। ଇଆଡ଼େ ଗ୍ରୀନ୍ ମଟର୍ ପିଆଦେ ଧୁଇ କରି ପିସିଛେଁ, ଇଟାକେ ତରକାରୀ ବନାବି ଛାନି କରି। ଏଥି ଟିକେ ବେସନ ଦେବି ଆଉ ଛାନବି ଆଉ ତରକାରୀ ବନାବି। ତ ଚାଲୁନ୍ କର୍ମା। ଆଉ ଦେଖୁନ୍, ତରକାରୀ ବନାବାର୍ ଲାଗି ଇଟା ମସଲା ବାଟି ଆନିଛେଁ। ତ ଇଆଡ଼େ ମୋର୍ ତେଲ୍ ଗରମ ହେଇଗଲାନ ଆଦେ, ଏଖେନ୍ ମୁଇଁ ବନାବି। ଛାନବି। ଇଆଡ଼େ ମୋର୍ ଶାଗ୍ ବସିଛେ, ଇଆଡ଼େ ଇଟାକେ ଛାନବି। ବଢ଼ିଆ ସେ ଟିକେ ନି ଦିଶବାର୍, ଫକ୍ସ ପାରୁଛେ ସୂର୍ଯ୍ୟ କିରଣ ନୁକେ, ଟିକେ ଇଗ୍ନୋର କରବେ। ମୋର୍ ଆଦେ ଦେଖୁନ୍, ତେଲଟା ପୁରା ଗରମ ହେଇଗଲାନ। ତ ଏନ୍ତା ଆପଣମାନେ ଫେର୍ ଛାନବେ, ଆଉ ଫେର୍ ମସଲା ବାଟି କରି ତରକାରୀ ରାନ୍ଧବେ। ଦେଖୁନ୍, ମୁଇଁ କେନ୍ତା ଛାନୁଛେଁ ଯେ। ଏନ୍ତା ଛାନିକିରି ବନାବେ। ପହିଲ କରି ମୁଇଁ ଆଜ୍ ବନଉଛେଁ ଇଟା। କେନ୍ତା ଲାଗ୍ବା ଯେ ବନେଇ ଦେଖୁଛେଁ ଟିକେ, ୟୁଟ୍ୟୁବ୍ ଥି ଦେଖିଲି ଆଉ ବନଉଛେଁ, ବନେଇ ଦେଖ୍ସି ତ କହେଲି। ମଟରଟା ଫେର୍ ଆନିଥିଲି, ଇଟା ଢେର୍ ଦିନ ହେଇଯାଇଥିଲା, ତ ଇଟା ବନଉଛେଁ। ଫେକବାର୍ ନୁକେ ଏନ୍ତା ବନେଇକିରି ଖାଇଦେଲେ ଠିକ୍ ଲାଗ୍ବା। ଇଆଡ଼େ ମୋର୍ ଆଦେ ଶାଗ୍‌ଟା ହେଇଗଲାନ, ପାତଲ୍‌ଘଣ୍ଟାକେ ଏନ୍ତା ବିଲାସି ମୁଇଁ, ବିଲାଲେ ଠିକ୍ ଲାଗ୍ସି। ଇଟା ଏନ୍ତା ବିଲଉଛେଁ ମୁଇଁ ପାତଲ୍‌ଘଣ୍ଟାକେ, ଶାଗ୍ ଥି ଦେଇଥିଲି ଇଟା। ଟିକେ ପାଏନ୍‌ଟା ତାର୍ ମରିଯିବା ହେଲେ ଶାଗ୍‌ଟା ମୋର୍ ହେଇଯିବା। ପାତଲ୍‌ଘଣ୍ଟାଟା ସିଝିଗଲା ବେଲେ ଫେଁସି ଦଉଛେଁ ଏନ୍ତା। ଆପଣମାନେ ଫେର୍ ଏନ୍ତା ବନେଇକିରି ଖାଇ ଦେଖବେ। ବନଉ ତ ଥିବେ ଥିବାର୍‌ଟା। ଇଆଡ଼େ ଦେଖୁନ୍, ମୋର୍ ଅଦେ ସେ ଗ୍ରୀନ୍ ମଟର ଛାନୁଛେଁ ଏଟା। ଇଟା ଟିକେ ବଢ଼ିଆ ସେ ହେବା ଲେଖେ ଟିକେ ଛାନବେ। ହୋଇ ଆଏଲାନ, ଟିକେ ଲାଲ୍ ଲାଲ୍ ହେବା ହେଲେ ମୁଇଁ ଉତରାବି। ଟିକେ ଲାଲ୍ ଲାଲ୍ ହେବା ହେଲେ ଉତରାବି ମୁଇଁ। ଆର୍ ଟିକେ ଲାଲ୍ ହେଇଯାଉ। ଏତ୍କି ରାନ୍ଧବି ଇ ତରକାରୀ, ଇଆଡ଼େ ପାଲକ୍ ଶାଗ୍, ଦାଏଲ୍, ଭାତ୍, ଏତ୍କି ରାନ୍ଧବି। ସକାଲର ଫୁଲକୁବି ଭାଜିଥିଲି, ଇଟା ଅଛେ। ମୋର୍ ବେଟା ଲାଗି ହେଇଯିବା। ଦେଖୁନ୍, ଇଟା ଆଦେ ଛାନିଛେଁ, ଦରଦରା ଟିକେ ପିସବେ ଇଟାକେ, ପୁରା ଚିକନ୍ ନି ପିସବେ। ତ ଦେଖୁନ୍, କେନ୍ତା ସୁନ୍ଦର ହେଇଛେ, ଛାନିଛେଁ ଇଟା, ଫେର୍ ଏଖେନ୍ ଆଉ ଲଗାବି। ତ ଚାଲୁନ୍ ମୁଇଁ ଲଗାସି। ଇ ଗ୍ରୀନ୍ ମଟରର ଇ ଲଡୁକେ ଦେଇଦେବି ପକୋଡ଼ିକେ। ଦେଖୁନ୍, ଇଟା ମୋର୍ ତରକାରୀ ହେଇଗଲା। ଆଉ ଇଆଡ଼େ ପାଲକ୍ ଶାଗ୍ ଆଦେ, ଇଆଡ଼େ ଦାଏଲ୍ ଅଛେ ଆଦେ। ଦେ ହେଇଗଲା ମୋର୍ ସବଜି। ଦେଖୁନ୍, ଇଟା ଆମେ ଖାନା ପିନା ଖାଇ ଖୁଆ ସାରଲୁ, ରାନ୍ଧି ବାଢ଼ି ସାରଲୁ। ଆଉ ମୁଇଁ ବି ଖାନା ପିନା କରବା, ଖାଇବାରଟାକେ ଆଉ ଭିଡ଼ିଓ ଭିଡ଼ା ନି ଦେଖେଇ କରି। ଆଉ ଏଖେନ୍ଟା ରାଏତ୍ ହେଲା, ରେଷ୍ଟ ରୁଷ୍ଟା ଟିକେ କରଲି। ରାଏତ୍ ହେଲା ବେଲେ ଏଖେନ୍ ମୋର୍ ଭିଡ଼ିଓକେ ଇଟା ଏଣ୍ଡ କରୁଛେଁ। ଆଉ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସଙ୍ଗେ ଟିକେ ସେୟାର କରିଦେବେ, ଆଉ ମତେ ଟିକେ ସପୋର୍ଟ କରୁନ୍। ହେତ୍କି ଥି ରହେଲି। Bye, good night.